ହ୍ୟାଲୋ, ହାଏ, ନମସ୍କାର, ମୁଇଁ ଲଲିତ। ଆପଣମାନକେ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଏଲ୍ବି ପ୍ରଡକ୍ସନ୍କୁ ସ୍ୱାଗତ। ଆଜି ଫେର୍ ଥରେ ଆସି ପହଞ୍ଚିଛୁ ଭାଗୀରଥି ଆଜ୍ଞାଙ୍କ ପାଖରେ, ତାଙ୍କ ସହିତ କିଛି ମୁହୂର୍ତ୍ତ ଆଉ ଥରେ ବିତାଇବା ପାଇଁ ଆପଣମାନେ ହିଁ ଅନୁରୋଧ କରିଥିଲେ ଓ କମେଣ୍ଟ କରିଥିଲେ। ଆସନ୍ତୁ, ତାଙ୍କ ସହିତ କିଛି ମୁହୂର୍ତ୍ତ ଫେର୍ ଥରେ ଆଜି କିଛି ମୁହୂର୍ତ୍ତ ବିତେଇବା। ନମସ୍କାର ଆଜ୍ଞା। ଆଜ୍ଞା, ନମସ୍କାର। ଆପଣଙ୍କର ଗତ ଦୁଇ ତିନିଟା ଭିଡ଼ିଓ ଆମର ଦର୍ଶକମାନେ ଦେଖିଥିଲେ। ଆଜ୍ଞା। ଓ ବହୁତ ଭଲ ପାଇବା ଦେଇଥିଲେ। ଆଜ୍ଞା। ସେଥିପାଇଁ ଆଉ କମେଣ୍ଟ କରିଥିଲେ ଆମର ଦର୍ଶକମାନେ। ଆଜ୍ଞା। ଫେର୍ ଥରେ ଯାଇ ଆମର ଭାଗୀରଥି ଆଜ୍ଞାଙ୍କ ସହିତ କିଛି ମୁହୂର୍ତ୍ତ ବିତେଇବା ପାଇଁ। ଆଜ୍ଞା। ସେଥିପାଇଁ ଆପଣ ପାଖକୁ ଫେର୍ ଥରେ ଆସି କିଛି ମୁହୂର୍ତ୍ତ ବିତେଇବୁ ଆଜ୍ଞା। ଆଜ୍ଞା। ତ ଆମେ ଶୁଣବାକେ ପାଇଛୁ ଆଜ୍ଞା। ଆଜ୍ଞା। ଆପଣ କଳାକାର ଲାଇନରେ ଆସିକରି, ଆଜ୍ଞା, ବିଭିନ୍ନ ଜାଗାରେ ବିଭିନ୍ନ ଗୀତ ମାଧ୍ୟମରେ ଦର୍ଶକମାନଙ୍କ ମୁହଁରେ ହସ ଦଉଛନ୍। ଆଜ୍ଞା। ତ ଆପଣ ନନ୍ଦପୁରୀରୁ ବି କିଛି ଜାଣସନ୍ ବୋଲିକରି ଆମେ କିଛି ଶୁଣବାକେ ପାଇଛୁ। ତ ହଁ। ନନ୍ଦପୁରୀରୁ କିଛି ଆମର ଦର୍ଶକମାନକେ ଶୁଣେଇଲେ ବହୁତ, ଆଜ୍ଞା, ଖୁସି, ଭଲ ଲାଗତା। ମୁଇଁ ଟିକେ ସେ ଜାଣିଛେଁ ବଲ ତ। ଆଜ୍ଞା। ଯେନ୍ ମାନେ ପୁଟିଆ କନ୍ଧ ମାନେ କହେସନ୍, ଆଜ୍ଞା, ତାଙ୍କର କଥା ଗୁଟେ ଅଲଗା ହେସି। ଆଜ୍ଞା। ଆଉ ଆମର ପାଖେ ଲାଗିକରି ଯେନ୍ କନ୍ଧ ମାନେ ଅଛନ୍ ଆଜ୍ଞା, ଆଜ୍ଞା, ସେ ବାବଦରେ ମୁଇଁ କିଛି ଜାଣିଛେଁ। ଆଜ୍ଞା। ଚନ୍ଦାହାଣ୍ଡି ବ୍ଲକ ନାଇଁ ଆଜ୍ଞା, ସେଟା ଝରିଗାଁ ବ୍ଲକ, ଆଜ୍ଞା, ଭାଲୁକନାରୀରେ ଥିଲି। ଆଜ୍ଞା। ସେଇଠି କ୍ଷୀରାବ୍ଦି ଧରୁଆ ମୋର୍ ଗୁରୁ। ଆଜ୍ଞା। ସେ ମତେ ଆଡଜଷ୍ଟ କରିଛେ, ସେ ଗୀତଟା ମୁଁ ରଖିଛି। ଆଜ୍ଞା। ଛି ଛି ରେ ନନି ତେରା ଟାଇଲ ମାରାନି, ଲହଙ୍ଗ ଝପର ଲସର ଫସର ଶାଢ଼ୀ ପିନ୍ଧାନି, ଉପରେ ଉପରେ ଚିକନ ଚାକନ ଭିତରେ ଗନ୍ଦଲାନି, ଆଲେ କାଏ ମନ କରା, ଆଲେ କାଏ ମନ କରା, ତୁମକେ ସରପି ଦେଲି ଡୁଙ୍ଗରପଡ଼ା ଚୁରଚୁରା। ତୁଇ ଆଲେ ଆମର କାଜେ ମରଲେ ଚିନ୍ତା ନାଇଁ କରା, ଆଲେ କାଏ ମନ କରା, ତୋକେ ମୁଇଁ ସରପି ଦେଲି ଡୁଙ୍ଗରପଡ଼ା ଚୁରଚୁରା। କାକଡ଼ି କାଟୁନ୍ ଦେ, କାକଡ଼ି କାଟୁନ୍ ଦେ ରେ ସୁନ୍ଦର କାକଡ଼ି କାଟୁନ୍ ଦେ। ଧାଙ୍ଗଡ଼ି ମନର ଚେପଟି ନାକେ ମୁଇଁ ଆଙ୍ଗୁଳିଆ କଲାହାଣ୍ଡିଆ ଦନ୍ଦ ମଚ। ଅଇ ରାଜା ଚିଡ଼ା ନାପୁନ୍ ଦେ, ଲେ ଯା ରେ, ଲେ ଯା ରେ, ଅଇ ବାପା ଚିଡ଼ା ନାପୁନ୍ ଦେ। ଡିଡିଙ୍ଗ ଭଟ୍, ଡିଡିଙ୍ଗ ଭଟ୍, ଡିଡିଙ୍ଗ ଭଟ୍, ଡିଡିଙ୍ଗ ଭଟ୍। ଝିପା ଜନ୍ଦଡ଼ା ରେ ସୁନ୍ଦର ଝିପା ଜନ୍ଦଡ଼ା। ଆଗେ ଥିଲୁ ସୁରୁ ସୁରୁ ଧାଙ୍ଗଡ଼ା ବିତା, ଅଇ ରାଜା ଏବର ଧାଙ୍ଗଡ଼ା। ଲେ ଯା ରେ, ଲେ ଯା ରେ, ଅଇ ବାପା ଏବର ଧାଙ୍ଗଡ଼ା। ମଛରି ମାରି ଯାଇତେ ରେଲୁ ଲେଦରେ ଘାଟି କାଏ, ଟେକନ ଟେକନ ଟେକାଇ ଦେଲୁ ଦନ୍ଦ ମଚ। ଅଇ ରାଜା ବେଲତି ଘାଟା, ଲେ ଯା ରେ, ଲେ ଯା ରେ, ଅଇ ବାପା ବେଲତି ଘାଟା। ବହୁତ ଚମତ୍କାର, ବହୁତ ସୁନ୍ଦର ଆଜ୍ଞା, ବହୁତ ସୁନ୍ଦର ଭାବରେ ଆମର ଆପଣଙ୍କର କଣ୍ଠରୁ ଶୁଣିଲେ। ତ ଫେର୍ ଥରେ ଆପଣଙ୍କୁ ଅନୁରୋଧ କରୁଛୁ। ଆଜ୍ଞା। ବଜାସାରରୁ କିଛି ଆପଣଙ୍କର କିଛି ଅଛି ବେଲେ ଆମର ଦର୍ଶକମାନକେ ଶୁଣାଲେ ବହୁତ ଭଲ ଲାଗତା ଆଜ୍ଞା। ଆଜ୍ଞା, ବଜା ଶୈଳୀ ଗୀତ ବେଲେ ମୁଇଁ କିଛି ନାଇଁ ଜାଣାର, ପୂର୍ବ କାଲିଆ ରସ ରସିଆ ଜାଣିଛେଁ। ଆଜ୍ଞା। ଆସ ଧନ ମୋର କଣ୍ଟେ ରତନ, ବିଦେଶରୁ ଆସି ମାଗୁଛେଁ ଦାନ, ଧରମ କର ଲୋ ସଇ। ତୋ ପରା ତିରିକୁ ମୋ ପରା ପୁରୁଷ, କେତେ ବଲୁ ନାଇଁ ନାଇଁ, ଛଡ଼ ରସ ଗୋରୀରେ ମୋର ଛିନ ପଇସା। ଯା ପଡ଼ିଛେ ମୋର ମୁରୁଚା, ପଲଙ୍କ ପଡ଼ିଛେ ଛୁଚା, ଛଡ଼ ରସ ଗୋରୀରେ ମୋର ଛିନ ପଇସା। ଏ କଲା ବାଇଗଣ ତିନି ଖପିଆ, କାଇଁ ପାଇଯିବୁ ଆମ ଜତିଆ, ତିନି ପୁରେ ଯାଇ ଖୋଜ। ଆରେ ଶୋଇଲେ ଶେଯରେ ବିପତ୍ତି ପଡ଼ିଲେ କଲାବତୀ ନନୀ, ଆଙ୍ଗୁରିଆକେ ଗସିଆ ବଲିକି ଭୋଜ, ଟପ୍ କରି ଛିଡ଼ି ଯିବା ଡଣ୍ଡିର ଝରା, କିନ୍ଦ୍ରି କରି ମସ୍କି ଦେବା ଆଙ୍ଗୁରିଆ ହରା, ତିନ୍ ଦିନକେ ଦିନେ କେଲେ ମୁରା ଭାଙ୍ଗଲା ପରା, କିଏ ଜାନେ ଜାନେ ନାଇଁ ମୁରା ଭାଙ୍ଗିଲା ପରା, ଯାହା ଜଗିଥା ବାଟେ, ଓଷ ଆନି ଦେମୁ ଜାଲି କରାଟେ, ଯା ଜଗିଥା ବାଟେ। ଧନ୍ୟବାଦ ଆଜ୍ଞା। ଆଜ୍ଞା। ବହୁତ ସୁନ୍ଦର ଓ ଚମତ୍କାର ଓ ହୃଦୟସ୍ପର୍ଶୀ ହେଇପାରିଲା। ତ ଆପଣଙ୍କୁ ଫେର୍ ଥରେ ଆମେ ଅନୁରୋଧ କରମୁ ଯେ, ଆଜ୍ଞା, ଢାବକା, ଆଜ୍ଞା, ଯେନ୍ ଢାବ୍ ବଜା ବଜି କରି ଯେନ୍ ଗୀତ ଗାଇଛନ୍, ଆଜ୍ଞା, ସେ ଭିତରୁ କିଛି ଯଦି ଅଛି ବେଲେ ଆପଣମାନେ ଆମର ଦର୍ଶକମାନକେ ଶୁଣାଲେ କିଛି। ଦେଖନ୍ତୁ ଆଜ୍ଞା, ସେଇଟା ମୋର ଏବେ 10-12 ବର୍ଷ ହେଇଗଲା। ଆଜ୍ଞା। ପରଲାରେ ଯାଇକି କଳାହାଣ୍ଡି ଉତ୍ସବ ମାନେ ମୁଇଁ ଷ୍ଟାଣ୍ଡ କରି କରି ପ୍ରାୟ ଜାଣିକରି, ଆଜ୍ଞା, ଛଅଟା ଟୁକିଲ୍ ଛଅଟା ପିଲାକେ ନେଇକରି ମୁଇଁ ଢାବ ନୃତ୍ୟ ଯେନ୍ କରିଥିଲି, ଆଜ୍ଞା, ସେ ଦର୍ଶକ ମାନେ ଏବେ ଭାଙ୍ଗିଗଲେ, କିଏ ଚାକିରି ପାଇଲା, କିଏ କାଣା ହେଲା। ଆଜ୍ଞା। ତ ସେଟାକେ ମୁଇଁ ଟିକେ ସଂଗ୍ରହ କରେ ଆଜ୍ଞା, କହିପାରିବି। ଆଜ୍ଞା, ଧନ୍ୟବାଦ। ତ ଧନ୍ୟବାଦ ଦର୍ଶକ ବନ୍ଧୁ, ଆଜି ଆମେ ଫେର୍ ଥରେ ପହଞ୍ଚିଥିଲୁ ଆମେ ଭାଗୀରଥି ଆଜ୍ଞାଙ୍କ ପାଖରେ। ତାଙ୍କର ଗୀତ ସବୁ ହୃଦୟସ୍ପର୍ଶୀ ଓ ମନଛୁଆଁ ହୋଇପାରିଲା। ଆପଣମାନଙ୍କୁ ବି ଭଲ ଲାଗିଥିବା ବୋଲି ଆମ ଆଶା ଓ ବିଶ୍ୱାସ। ଯଦି ଭଲ ଲାଗିଥିବା, ଲାଇକ୍, ସେୟାର, କମେଣ୍ଟ ଜରୁର କରବେ ଆଉ ସବସ୍କ୍ରାଇବ୍ କରବା ନାଇଁ ଭୁଲବେ। ଆଉ ସାଇଡ଼୍ରେ ଥିବା ବେଲ୍ ଆଇକନ୍କୁ ଦବିକିନା ଅଲ୍ ଉପରେ କ୍ଲିକ୍ କରବେ, ଯେହେତୁ ଆମେ ବିଭିନ୍ନ ଜାଗାରେ ବିଭିନ୍ନ କଳାକାରଙ୍କ ସହିତ କିଛି ମୁହୂର୍ତ୍ତ ବିତୁଛୁ, ସର୍ବପ୍ରଥମେ ଆପଣମାନେ ଦେଖିପାରିବେ। ରହୁଛି, ନମସ୍କାର, ଜୟ ଜଗନ୍ନାଥ। ନମସ୍କାର।